ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ଏକଦମ ଭଲ୍ ଅଛୁଁ। ଆଜି ଗୋଟେ ଛୋଟିଆ ଭ୍ଲଗ୍ ଭିଡ଼ିଓକେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓଟା ଭଲ୍ ଲାଗ୍ସି ତ କାଣା ଦେଖୁଛନ୍, ଲାଇକ୍ ଟେ କରିଦିଅନ୍। ତ ଏନ୍ତା ହିଁ ଆମର ଭିଡ଼ିଓ ଯଦି ଦେଖବାର୍ ଲାଗି ପସନ୍ଦ ବେଲେ ସବସ୍କ୍ରାଇବ୍ ବି କରିଦେଇଥିବେ। ଆଉ ଏତ୍କି ବେଲେ ହେଲା ଯଦି ମୋର୍ ବକର ବକର ଶୁଣୁଛନ୍, 22, 23, 24 ସେକେଣ୍ଡ ହେଇଗଲା, ଜଲ୍ଦି ସେ ଲାଇକ୍ ଟେ କରିଦିଅନ୍, ଜଲ୍ଦି ଜଲ୍ଦି। ଚାଲ ଫେର୍ ଭିଡ଼ିଓଟା ଷ୍ଟାର୍ଟ କର୍ମା। ଆକ୍ଚୁଆଲି ମତେ ବହୁତ ଟେ କାମ ଅଛି ଆକ୍ଚୁଆଲି, ତ ଭିଡ଼ିଓରେ ଆଗକେ ଆଗକେ କଥା ହେମା। ପରିଶ୍ରମ କଲେ ତ ଫେର୍ କୁଷ୍ଠ ମିଲବା ପରେ, କଷ୍ଟ କଲେ କୁଷ୍ଠ ମିଲେ, ଆର୍ ବସି ବସି ଖାଇଲେ ନଦୀର୍ ବାଲ୍ ସରେ। ତ ହେଥିର୍ ଲାଗି ବସି ନାଇଁ ଖାଇବାର୍ କଥା, କାମ କରୁଥିବାର୍ କଥା। ନିଜେ ବି ଫିଟ୍ ରହେବ, ନିଜର୍ ଦେହ ବି ଫିଟ୍ ରହେବା, ନିଜର୍ ମନ୍କେ ବି ଶାନ୍ତି ମିଲୁଥିବା, ଆରୁ ଖୁସ୍ ରହେବ। କାମ କଲେ କିଏ ଖୁସ୍ ନା ରହେ କହ? ମୁଇଁ ତ ଖୁସ୍ ରହେସି। ତୁ ଭାଗ୍ୟବତୀ ଆଲୋ କଲା ତୁଲସୀ, କଲା ଚାନ୍ଦ ହସେ ତତେ ମଥାରେ ଖସି। ଗୀତ୍ ଖଣ ମୋର୍ ହାତେ ନାଇଁ ହୁଏ ଭଳି ଲାଗୁଛି। ଓ ଭାଗ୍ୟବତୀ ଆଲୋ କଲା ତୁଲସୀ, କଲା ଚାନ୍ଦ ହସେ ତତେ ମଥାରେ ଖସି। ଲକ୍ଷେ ଭାର ପଦୁଅ ଫୁଲ, ଏବେ ନାହିଁ ତୋରି ତୁଲ। ଲକ୍ଷେ ଭାର ପଦୁଅ ଫୁଲ, ଏବେ ନାହିଁ ତୋରି ତୁଲ। ରାଧାଠୁ ବେଶୀ ତୁ ମୀରାଠୁ ବେଶୀ, ତୋ ମଥାରେ ସୁନା ତୁ ବାସରି, ତୋ ମଥାରେ ସୁନା କଲସି। ଯଦି ଛୋଟିଆ ଛୋଟିଆ ଜିନିଷ୍ ଅଛେ ଯେନ୍ଟା କି ମୁଇଁ କିନି ଇନ୍ ଫ୍ୟୁଚର୍ ଯାଇକରି ଯେତେବେଲେ ବୁଢ଼ା ବୁଢ଼ୀ ହେଇଯିମି, ସାୟଦ୍ ଦେଖୁଥିମି ବସିକରି ମୁଇଁ କେନ୍ତା ଥିମି। ଗରିବ୍ ଘରକେ ଖଟି ଆଇଛୁଁ, ତାର୍ ମତଲବ୍ ଇଟା ନାଇଁସେ ଯେ ଆମେ ଜୀବନ ଭରକେ ଗରିବ୍ ରହେମୁ, ଆରୁ ସବୁଦିନକେ ଗରିବ୍ ନାଇଁ ରହୁଁ ବୋଲିକରି ଇ ଜିନିଷଟା ମୁଇଁ ଆପଣମାନଙ୍କର ସାମ୍ନାରେ ପ୍ରମାଣ କରିଦେଇଛେଁ। କେନ୍ଥିର୍ ଲାଗି କି ଆଗେ ଆମର୍ ଘର୍ କେନ୍ତା ଥିଲା, ଏବେ ମୁଇଁ କେନ୍ତା କରି ଚେଞ୍ଜ କରିଦେଇଛେଁ, ହେଁ କି ନି କହ? ତ ଚାଲ ଫେର୍ ଆଏଜ୍ନୁ ମତେ ସବସ୍କ୍ରାଇବ୍ କରିଦେଇଥ, ଯେନ୍ ମାନେ ବି ମତେ ସବସ୍କ୍ରାଇବ୍ ନାଇଁ କରବ, ମାନେ ଖାଣ୍ଟି ଗୁଆ ଘିଅ ଟାଇପ୍ର କିନି, ବସ୍ ଗରିବୀ ବାଲା ଭ୍ଲଗ୍ ଆପଣମାନଙ୍କୁ ଦେଖାମି ଯେ କେନ୍ତା କରିକିନି ମୁଫଟ୍ର ଜିନିଷ୍, ମାନେ ଫୋକଟିଆ ଜିନିଷ୍ରେ କିନି କେନ୍ତା କରି ଘରକେ ଆମେ ସଜେଇ ପାରମା, ଯେନକି ଆମକେ ବିଲକୁଲ ଖର୍ଚ୍ଚା କରବାକେ ନାଇଁ ପଡ଼େ। ବସ୍ ହଁ, ଟିକେ ମେହନତ କରବାର୍ ଲାଗି ପଡ଼ବା, ଆର୍ ମେହନତ କଲେ ଯାଇକରି ନାଇଁ କେଁ, ଯାଇକରି ଯୁଗେ ରଜା ହେବ, ନାଇଁ ହେଲେ ନାଇଁ ହୁଅ ରେ ପିଲେ। ତ ହେଥିର୍ ଲାଗି କିନି ମୁଇଁ ମେହନତ କରସି, ଆର୍ ମେହନତ କରବାର୍ ଲାଗି କେତେବେଲେ ବି ମୁଇଁ ନାଇଁ ଡରେ, ଆର୍ ପଛକେ ମୁଇଁ କେତେବେଲେ ବି ନାଇଁ ଘୁଚେଁ। ଯେତେ ମୁସ୍କିଲ୍ ହେଇଥାଉ, ଯେତେ ବଡ଼ କାମ୍ ହେଇଥାଉ, ମୁଇଁ କରି କରି ହିଁ ଛାଡ଼ସି। ଆପଣମାନେ ତ ଦେଖିଛନ୍ ଏଖା, ମୁଇଁ କାଣା ମେହନତ ନାଇଁ କରି ଆର୍ କେତେ ବତରେ ମୁଇଁ ଚେଞ୍ଜ ନାଇଁ କରି କହ ତ। ହେଁ କି ନି? ତ ଚାଲ ଫେର୍ ଆଜିରୁ ମତେ ସବସ୍କ୍ରାଇବ୍ କରିଦେଇଥ, ଆର୍ ଇ ଭିଡ଼ିଓଟା ଯଦି ଭଲ୍ ଲାଗବା ତ ଲାଇକ୍ ଟେ କରିଦେଇଥିବ। ମୁଇଁ କେବେ କିନି ଆମର୍ ଘରେ ମୋର୍ ବାପା ଘର୍ ଥି ମାଏଟ୍ ଚଟକି ନାଇଁ ଜାନିଥିନି। ଇନକେ ଆସ୍ଲା ପରେ ଶିଖବାର୍ ଲାଗି ତ ପଡ଼ଲା, ଶାଶ୍ ଘରକେ ଗଲେ ସବୁ ଜିନିଷ୍ ଶିଖବାର୍ ଲାଗି ପଡ଼ସି। ଯଦି ନାଇଁ ଜାନବାର୍ ବେଲେ କିନି ଆଗରୁ ଆଗରୁ ଜାନି ଯାଇଥ ଆର୍ ଶିଖି କରି ବି ଯାଇଥ, ଯେନ୍ତା କି କଥା ନାଇଁ ପଡ଼ବା ଶାଶ୍ ଘର୍ ଥି, ହେଁ କି ନି? ତ ଇଟା ମୁଇଁ କାଲି ମାଏଟ୍କେ ଫୁଲେଇଥିଲି, ଇଟ୍କେ ଦୁହୁରେଇଥିଲି, ଆଏଜ୍ ସେ ଉପରେ ମତେ କାମ୍ କରବାର୍ ଅଛି। ଇଟା ମୁଇଁ ବନାମି କୁକରା ଗୁଡ଼ା। କୁକରା ଗୁଡ଼ା ବୋଲି ଭାବଲ କେଁ? ହେନ୍ତା ନାଇଁ ସେ, ମୁଇଁ ବନାମି ଇଟା ରନ୍ଧା, ମାନେ ଯେନ୍ ପିଢ଼ୁଲ୍, ପିଢ଼ା କହେସନ୍ ଯେ ନାଇଁ କେଁ, ହେଇଟା। ତ ରାନ୍ଧବାର୍ ଲାଗି ଯେନୁ କି ମୁଇଁ ଉପରେ ବସିକି ରାନ୍ଧମି, ଆର୍ ମୁଇଁ ରାନ୍ଧି ରାନ୍ଧି ବି ନିଜକେ ମହାରାନୀ ବାଗି ବି ଫିଲ୍ କରମି। ହେ ମା, ଇ ଯେନ୍ ମେହେଙ୍ଗା ମେହେଙ୍ଗା ସପନ୍ ନାଇଁ କହନା ରେ ବୁଆ, ସେ କଥାକେ। ଆରୁ ଉପରେ ନା ଯଦି ବସିକରି ରାନ୍ଧମି ବେଲେ କାଁ ଆରୁ ଅଗଲା ହେବା, ହେଇ ତ କୁହଲା ଏଖା ବାଜବା। ଶୀତ୍ ମାସେ କାହାକେ କାହାକେ ଆରୁ ଜୁଏରେ ରାନ୍ଧବାକେ ମନ୍ ନାଇଁ ଲାଗେ କହ ତ? ଯେତେ ବି ତମର୍ ଘରେ ଗ୍ୟାସ୍ ଥାଉ, ହିଟର୍ ଥାଉ, ଇଣ୍ଡକ୍ସନ୍ ଥାଉ, ଯାହା ବି ଥାଉ, ବାକି ଚୁହ୍ଲା ଟିକେ ନାଇଁ ଜଲାଲେ ଥଣ୍ଡା ମାସର୍ ଦିନେ ସେ ଅରମାନ ମଲ୍ଲିକ୍ ଘରେ ପରେ ଚୁହ୍ଲା ଜଲେଇ କରି ରାନ୍ଧସନ୍ ବୋ, ଇ ଥଣ୍ଡାରେ ଜୁଏ ତାପବାର୍ ଲାଗି ବୋଲିକରି। ଆମେ କେନ ଘାସର ମୂଲି ଏ କହ କିନି, କେନ୍ କ୍ଷେତ୍ର ମୂଲି ଏ ବୋ, ହେଇଟା କହବାର୍ ଲାଗି ଚାହୁଁଛେଁ। ତ ଦେଖ, ଇ ବର୍ଷ ଟିକେ କାର୍ତ୍ତିକ୍ ମାସେ ଥଣ୍ଡା ନାଇଁ ପଡ଼ବାର୍, ନାଇଁ ହେଲେ କିନି ଏନ୍ତା ଦିନେ ଯେନ୍ ଥଣ୍ଡା ଦଉଥିସି କିନି, ମୁଇଁ ତ 24 ଘଣ୍ଟା ସ୍ୱେଟର୍ ପିନ୍ଧିକରି ବୁଲୁଥିସି, ଆର୍ ଦୁଇ ତିନିଟା ସ୍ୱେଟର୍ ତ ମୁଇଁ ୟୁଜ୍ ହିଁ କରସି। କାରଣ ସବୁବେଲକେ ଯଦି ପିନ୍ଧିକରି ବୁଲୁଥିବ, କେବେ ତ ଛଡ଼ାବାର୍ ଲାଗି ପଡ଼ବା ଏଖା, ଆର୍ ସବୁଦିନକେ କିଟକିଟା ମଇଲାଟା ତ ପିନ୍ଧି ନାଇଁ ପାର ନା। ତ ହେଥିର୍ ଲାଗି କିନି ମୁଇଁ 24 ଘଣ୍ଟା ସ୍ୱେଟର୍ ପିନ୍ଧସି ବେଲକେ ମତେ ତ ବଡ଼ା ଶୀତ୍ ଲାଗ୍ସି। ସେ ଦୁଧଲି କକରା ନାଇଁ ବଲସନ୍ କେଁ, ମୁଇଁ ହେଇ ପ୍ରକାର ଟିକେ ବଏଲର୍ ବାଗି ମଣିଷ୍ କିନି, ହେଥିର୍ ଲାଗି। ତ ସେଥିର୍ଲାଗି ମୁଇଁ ଭାବଲି ଥର କିନି, ବାକି ଥର ତ ମୁଇଁ ତଲେ ବସିକି ରାନ୍ଧସି, ସେଥିର୍ଲାଗି ଫେର୍ ମତେ ଫେର୍ ପିଢ଼ା ଗୁଟେ ଫେର୍ ଦରକାର ପଡ଼ସି, ଆର୍ ଭିଡ଼ିଓରେ ବି ଭଲ୍ ନାଇଁ ଲାଗେ। ତ ଇଥର ମୁଇଁ ଭାବଲି ଇଟା ଯେନ୍ ଫୋକଟ୍ର ଜିନିଷ୍, ଇଟ୍, ଟୁକଡ଼ା ଇଟ୍ ମୁଇଁ ଜଣେକେ ମାଗି କରି ରଖିଛେଁ, ଦୁଆର୍ ପାଟମୁ ଗୋ, ଦେଇଦିଅ ଆମ ଘରକେ, କାଏଁ ଯେ ଫିକି ଦଉଛ ବୋଲିକରି ଯେନ୍ ଭୁର୍ତେ କରି ନି ମାଗିଛେଁ କାଏଁ, ମାଗି ଖାଇ ଲୋକଟେ ବୋ, ହେଥିର୍ ଲାଗି ତ ପରେ ସବୁ ଭିଡ଼ିଓରେ ମାଗୁଥିସି ଲାଇକ୍ଟେ, ସବସ୍କ୍ରାଇବ୍ଟେ ଆଉ କମେଣ୍ଟଟେ ବୋଲିକରି। କାରଣ ମୁଇଁ ସମ୍ପତ୍ତିର ଭୁକା ନାଇଁ ସେ, ପ୍ୟାରର ଭୁକା କିନି, ହେଥିର୍ ଲାଗି ଯେନ୍ ଆପଣମାନେ ଲାଇକ୍ଟେ କରସନ୍ କି ମତେ ସବସ୍କ୍ରାଇବ୍ଟେ କରସନ୍ କି ପ୍ୟାରା ସେ ଗୁଟେ କମେଣ୍ଟଟେ କରସନ୍, ସେନୁ କିନି ମୁଇଁ ମାନେ ଜାନି ପାରସି ଯେ ମତେ କେତେ ଲୋକ୍ ପସନ୍ଦ କରୁଛନ୍, କେତେ ଲୋକ୍ ଭଲ୍ ପାଉଛନ୍। 1000 ଲୋକ୍ ଯଦି ଦେଖୁଛନ୍, 1000 ଭିତରେ 100ଟା ଲୋକ୍ ଲାଇକ୍ କରୁଛନ୍, ତ ସେମାନେ ମତେ ପସନ୍ଦ କରୁଛନ୍, ସେଥିର୍ ଲାଗି ମତେ ଲାଇକ୍ କରୁଛନ୍। ଯଦି କିନି ଭିଡ଼ିଓ ତ ସଭେ ଦେଖସନ୍, ଆମର୍ ଶତ୍ରୁ ବି ଦେଖସନ୍, ଆମର୍ ମିତ୍ର ବି ଦେଖସନ୍, ଲେକିନ୍ ଲାଇକ୍ ସେମାନେ କରସନ୍ ଯେନ୍ ମାନେ ଆମକେ ଭଲ୍ ପାଉଥିସନ୍, ହେଁ କିନି? ତ ହେଥିର୍ ଲାଗି କିନି ମୁଇଁ ଆପଣମାନଙ୍କୁ କହେସିଁ। ତ ଇଟା ମୁଇଁ ଜଣେକେ ମାଗି କରି ରଖିଥିଲି, ନଦୀକେ ନେଇକରି ଫିକି ଦଉଥିଲେ, ସେଟା ଖରା ମାସର୍ ଦିନ ଥିଲା। ତ ସେତେବେଲକେ କିନି ମୁଇଁ କହେଲି ଯେ ଆମେ ଦୁଆର୍କେ ପାଟମୁ, ଆଉ ଇଟାକେ ଆମର୍ ବାଟ୍ ଦୁଆରେ ରୁକି ଦିଅ ବୋଲିକରି। ତ ରୋଡ଼ ନିକେ ରୁକି ଦେଇଥିଲେ, ସେଟାକେ ମୁଇଁ କାଲି ଦୁହୁରାଲି। ବହୁତ ପରିଶ୍ରମ ଭାଇ, ବହୁତ ପରିଶ୍ରମ। ବିନା ମେହନତରେ ତମକେ କେତେବେଲେ ବି ଭଲ୍ ଜିନିଷଟେ ନାଇଁ ମିଲେ। ତ ଇଟା ଯେତେବେଲେ ମୁଇଁ ବନଉଛେଁ, ସଭେ ମତେ ପଚରଉଛନ୍, "କୁକରା ଗୁଡ଼ା ବନଉଛୁ କେଁ, କୁକରା ଗୁଡ଼ା ବନଉଛୁ କେଁ?" ତ କୁକରା ଗୁଡ଼ା ନାଇଁ ବନାବାର୍, ଇଟାକେ ମୁଇଁ ସାଇଡ୍ ସାଇଡ୍ରୁ ଇଟ୍ ଦି ଦଉଛେଁ, ମଜବୁତ୍ ହେବା ବୋଲିକରି। ନାଇଁ ହେଲେ ମୋର୍ ଏଡ଼କି ମଣିଷଟା ଯଦି ସେ ଉପରେ ବସିଦେବା, ଢୁଲି ନାଇଁ ଯିବା କେଁ? ହେଥିର୍ ଲାଗି ମଜବୁତ୍ ହେବା। ଭିତର୍ ଆଡ଼ୁ କିନି ମାଏଟ୍ ଭରମି, ଇଟ୍ ଭରମି, ବାଏଲ୍ ଭରମି, ଆଗ୍କେ ଆଗ୍କେ ଦେଖାମି କାଁ କାଣା କରୁଛେଁ ଯେ ମୁଇଁ। ତ ଇଟା ପହେଲା ତ ଦେଖି ପକାନ୍ ଇଟ୍ ଜୁଡ଼ବାଟା। ଆର୍ ହାତ୍ ମୋର୍ କାଣା କମ୍ ବୋଲଛ କେଁ? ମୋର୍ ହାତ୍ କମ୍ ଏ କେଁ? ମୋର୍ ହାତେ ହିଁ ସବୁ କାମ୍ ସାରି ଦଉଛେଁ। ତ ବେଶୀ ଟିକେ ଉଷାର୍ ନାଇଁ କରେଁ, ଯେତେ ମୁଇଁ ବସିକରି ରାନ୍ଧି ପାରମି ସେ ହିସାବରେ ହିଁ ମୁଇଁ ବନଉଛେଁ। ଆରୁ ଇନ କିନି ବେଶୀ ଲମ୍ବା ବି ନାଇଁ କରେଁ, ତ ଆଗ୍କେ ଯାଇକରି ଇଟା ଉଦ୍ରାବାର୍ ବି ପଡ଼ିପାରେ, କେନ୍ଥିର୍ ଲାଗି ଆମେ ଘର୍ ବନାବାର୍ ମୁଡ୍ ମାଡ଼େ ଟିକେ ଅଛୁଁ। ତ ବହୁତ ବଡ଼୍ ବିଲ୍ଡିଂ ଘର୍ ନାଇଁ ସେ ପିଲେ, ଆରୁ ବହୁତ ରଜା ବାଗି ମହଲ୍ ନାଇଁ ଭାବ, ବସ୍ ଖାଲି କ୍ୱାର୍ଟର ଗୁଟେ ବନାମୁ, କେନ୍ଥିର୍ ଲାଗି କି ଟିକେ ଅସୁବିଧାର ସମ୍ମୁଖୀନ ହେବାକେ ପଡୁଛେ, ତ ହେଥିର୍ ଲାଗି କ୍ୱାର୍ଟର ଗୁଟେ ବନେଇ ପକାମା। ତ ବସ୍ ସେଟା ଥିଲା କଥା। ଆରୁ ଇନ ବୁଆ ଗୋ କାମ୍ ଯେନ୍ ସ୍ପିଡ୍ ଚାଲିଛେ। ମୋର୍ ମୁଡ଼ା ପିନ୍ଧି ଗଲାନ ମୋର୍। ଟିକେ ସାଇଡ୍ ଦେସି, ଯେନ୍ କାମକେ ଆରମ୍ଭ କରିଛେଁ, ତାରପରେ ରନ୍ଧା ରୁନ୍ଧି କରମି, କାରଣ ଆଜି ରବିବାର, ଛୁଆମାନଙ୍କର ବି ଛୁଟି ଅଛି। ମାକୁ। ଯେନ୍ ମାନେ ବି ଖାଲି ମୋର୍ ହସ୍ବାର୍ ଭିଡ଼ିଓ, ନାଚ୍ବାର୍ ଭିଡ଼ିଓ, ଡେଗବାର୍ ଭିଡ଼ିଓ ଦେଖିକରି ଜେଲସ୍ ହେଇକରି ନାଇଁ କହେସ ଯେ ତୁଇ ତ ଖାଲି ଇଟା ହିଁ ଜାଇନ୍ଛୁ, ଖାଲି ମୁହୁଁ ମାଲକେ ଜାଇନ୍ଛୁ, ଷ୍ଟାଇଲ୍ ମାରି ଜାଇନ୍ଛୁ, ତ ଘାଏ ଏନ୍ତା ଭିଡ଼ିଓ ବି ଦେଖ, ଆର୍ ଇଟା ମାନେ ବି ଘାଏ କରି କରି ଦେଖାହ, ତ ମୁଇଁ ତେନେ ଯାଇକରି ମାନମି। ହଁ, ମୁଇଁ ଜାଇନ୍ଛେଁ, ଇଟା ଖାଲି ଭିଡ଼ିଓ ବନାବାର୍ ଲାଗି ବୋଲିକରି ଫେର୍ ଗୁଟେ ଡାଇଲଗ୍ ଭାବି ସାରିଥିବ ନା, ତ ମୁଇଁ ଆଗରୁ କହିଦଉଛେଁ, ଇଟା ଭିଡ଼ିଓ ବନାବାର୍ ଲାଗି ବିଲକୁଲ ନାଇଁ ସେ। ମୁଇଁ ହେତା ହେଲେ କିନି ଦେବକେ ବି କହେତିଁ, ଲେକିନ୍ ସେମାନେ କିନି ଆଜିର୍ କାମକେ ପରଦିନକେ, ଆର୍ ପରଦିନଟା ଟିପର୍ ଦିନକେ, ଆର୍ ଟିପର୍ ଦିନଟା କେ ଜାନି କେତେ ଦିନକେ ଯେ, ହେଥିର୍ ଲାଗି କିନି ମୁଇଁ ନାଇଁ କହିକରି ମୁଇଁ ନିଜେ ହିଁ କରିଦେସି। ଯେନ୍ ଜିନିଷଟା ମୁଇଁ ଜାନୁଛେଁ, ସେ ଜିନିଷଟା କାଏଁ ଯେ ନାଇଁ କରମି? ଇଟା ଖାଲି ମୁଇଁ ନାଇଁ କରେ, ଗାଁ ଗହଲିର କିନି ସବୁ ଟୁକିଲ୍ ଲୋକମାନେ କରସନ୍, ଯେନ୍ତେ କି ଭୁଆସନ୍ ମାନେ ଅଛନ୍, ସବେ କିନି ଇ ସବୁ କାମ୍ କରସନ୍। ଇଟା ଛୋଟିଆ ମୋଟିଆ କାମ୍, ଇଟାର୍ ଲାଗି କିନି ଆମେ ବେଶୀ ଉବଝର୍ କାହାର ଉପରେ ନାଇଁ ହଉଁ। ଇଟା ଛୋଟିଆ ଛୋଟିଆ ଜିନିଷ୍ ତ ଆମେ ନିଜର୍ ହାତେ ହିଁ କରି ପକାସୁଁ। ଆମେ କାଣା କମ୍ ଏ ବୋଲଛ, ଆମେ କମ୍ ଏ ବୋଲଛ କାଏଁ? ଆମେ ପୁରା ଚୁଟି ମୂଷାନୁ ବି ପୁରା ମାନେ ମେହନତି ଏ, ଜାନୁଛ ତ? ଯେତେ ପାରମା ଆମେ କୁଡ଼ତେଲ୍ ଚାଲମା, ହେନ୍ତା ଲୋକଟେ। ଆର୍ ମୋର୍ ଭିଡ଼ିଓ ଦେଖୁଥିବା ବେଲେ ଆପଣମାନଙ୍କୁ ବି ମୋଟିଭେଟ୍ କରି କରିକିରି ମୁଇଁ ବି ହେନ୍ତା ବନେଇଦେମି ମୋର୍ ବାଗି ଷ୍ଟ୍ରଙ୍ଗ। ତ ମତେ କିନି ଜଣେ କମେଣ୍ଟ ବି କରିଥିଲେ, thank you so much, ମୋର୍ ପୁରୁଣା ଭିଡ଼ିଓ ମାନେ ବି ଦେଖିଛ ସେଥିର୍ ଲାଗି। ଦିଦି, ତମର୍ ପୁରୁଣା ଭିଡ଼ିଓ ମାନେ ଦେଖିଲେ ଯେ ଜନା ପଡ଼ସି ତମେ କେତେ ଷ୍ଟ୍ରଗଲ୍ କରିଛ ବୋଲିକରି। ତ thank you so much, ମତେ ଏତେ ବୁଝିଛ ଯେ। ଆର୍ ସତ୍ କହେଲେ ହେବା କିନି ସେତେବେଲେ ବହୁତ କିଛି, ବହୁତ କିଛି ନେକା କରବାର୍ ଲାଗି ପଡ଼ିଥିଲା ମତେ। ଆରୁ ଏତେ ସାରା ଜିନିଷ୍ ଭିତରେ କିନି କାଣା କହେମି, ମୁଇଁ ନିଜକେ ନିଜେ ହଜେଇ ଦେଲି କେନ୍ ଆଡ଼କେ। ମୁଇଁ ଏନ୍ତା ବିଲକୁଲ ନାଇଁ ଥିଲି। ଇ ଯେନ୍ ହସି ହସି କଥା ହେବାର୍, ଇ ଯେନ୍ କମେଡି କମେଡି କରି ଯେନ୍ କଥା କହେବାର୍, ଇ ସବୁ ଜିନିଷ୍ କିନି ମୁଇଁ ସାୟଦ୍ କେତେ ଦୂରେ ଛାଡ଼ି ଦେଇଥିଲି। ମୁଇଁ ନିଜକେ ନିଜେ ବି ମୁଇଁ ପାସରି ଯାଇଥିଲି ଯେ ମୁଇଁ କେନ୍ ପ୍ରକାର ମଣିଷ୍ ଥିଲି ଆର୍ କେନ୍ତା ମୋର୍ ଜିନ୍ଦଗି ଥିଲା। ମୁଇଁ ହସ୍ବାର୍ ନାଇଁ ଜାନଥାଇ, କଥା ହେବାର୍ ନାଇଁ ଜାନଥାଇ। Thank you so much ସେ ମୋର୍ ସାଙ୍ଗ ଗୁଟେକେ, ଯେନ୍ କି ମତେ କଥା କହେବାର୍ ଶିଖେଇଛେ। ଆରୁ କେନ୍ ନିକେ କେନ୍ତା କଥା କହେଲେ ଲୋକକେ ମନକେ ଯିବା, କେନ୍ ପ୍ରକାର କଥା କହେଲେ ଲୋକ୍ ଆମକେ ପସନ୍ଦ କରବେ, ସେ ମଣିଷଟା ମତେ ଶିଖେଇଛେ। ତ ସେଥିର୍ ଲାଗି thank you so much. ସାୟଦ୍ ଇ ଭିଡ଼ିଓ ବି ଦେଖୁଥିବେ। 50% ମାନେ 90% ତ ସରି ହି ଗଲା ନା, ମାନେ ଜୁଡ଼ବାରଟା। ତ ଇଟା ଯେନ୍ ବାକି ରହିଯାଇଛେ, ମାଟି ଯାସି ଫୁଲାମି, ଆରୁ ବାକି ଟିକେ ଆନମି, ଆରୁ ଫେର୍ ଜୁଡ଼ି ଦେମି। ଜୁଡ଼ଲା ପରେ ଭିତରେ ନା ପେକ୍ କରିକିରି ମାଟି ଲିପି ଦେମି, ମାନେ କାର୍ତ୍ତିକ ପୁନି ତକ୍ ଶୁଖବା। କାର୍ତ୍ତିକ ପୁନି ସରଲେ ମଗଶିର ପହେଲା ପାଲି ବସାମି, ତାରପରେ ଇଟାକେ ଫେର୍ କଣ୍ଟିନ୍ୟୁ କାମ କରିମି। ଇନ କିନି ଇଟା ଟିକେ ବାଗି ମୁଇଁ ବଇସଛେଁ, ହାତ୍ ହୁତା ଧୋଇଲି ଆରୁ ମ୍ୟାଟ୍ ଫୁଲାମି, ଟିକେ ବାଗି ଗୋଡ଼କେ ରେଷ୍ଟ ଦେସି, କାରଣ ମୋର୍ ପାଦ୍ ନେଇ କେଁ ଏନ୍ତା ଖୋ ଖୋ କରି ବସିଦେମି ବେଲେ ମୋର୍ ପାଦ୍ ପୁରା ମାନେ ଦୁଖି ଯାସି ଖୁବ୍ ତୁଡ଼େ। ତ ହେଥିର୍ ଲାଗି ଗଲା ଥର କିନି ଯେତେବେଲେ ମତେ ପାଦ୍ ଦୁଖୁଥିଲା ଆର୍ ମୁଇଁ ଡକ୍ଟରକେ ଦେଖେଇଥିଲି, ତ ମତେ ଓଜନ କମ୍ କରବାର୍ ଲାଗି କହିଥିଲେ। ତ ମୋର୍ ଓଜନ କମ୍ କାଣା ହେବା, ସେତେବେଲେ 62 କି 65 ଥିଲା, ଏବେ ତ 72 ହେଇଗଲାନ, ମାନେ 71 ହେଇଛେ। ତ ଓଜନ କମ୍ କରବାର୍ ଲାଗି କହିଥିଲେ ସେତେବେଲକେ, ତ ଯେତେ ହେଲେ ହେଲେ ନାଇଁ ହଉଛେ ଓଜନ କମ୍, ତ ଆମେ କାଏଁ କରିପାରମା ଆରୁ? ତ ମୋର୍ ପାଦ୍ ହେଥିର୍ ଲାଗି ଦୁଖୁଛେ ବୋଲିକରି। ତ କାଁ ହେବା ତାହେଲେ, ନାଇଁ ବନଲେ କାଏଁ କର୍ମା କହ ଆରୁ? ଖାଇବାର୍ ପିଇବାରେ ତ କଣ୍ଟ୍ରୋଲ ନାଇଁ ହଉଛେ ନା, ବାକି ଜିନିଷ୍ ଥି ଆଦର ହେଇକରି କାଏଁ କର୍ମା? ଯେତେ ଯଥା ସମ୍ଭବ ଚେଷ୍ଟା କନି, ଲାଷ୍ଟକେ ମୁଇଁ ହାର ମାନି ସାରନି ନା। ଏଇ ତ ଗାଲ୍ ରସଗୁଲା ଏଡ଼େ ଏଡ଼େ ହେଇଛି। ତ ହେଥିର୍ ଲାଗି ପାଦ୍ ଦୁଖଲା, ତ ଟିକେ ବାକି ବସ୍ସି, ତାରପରେ ଯାଇକରି ଇ କରମି। କାମ୍ ତ ଜୀବନ ଭର କରୁଥିମା, କରୁଛୁଁ, ଚାଲିଥିସି। ମୋର୍ ଲାଇଫ୍‌ର ଯଦି କିନି ସେ ଲୋକଟା ଯଦି ବେଷ୍ଟ ଫ୍ରେଣ୍ଡ ବୋଲିକରି ମୁଇଁ କହେମି, ଭୁଲ୍ ନାଇଁ ହୁଏ। କାଏଁଥିର୍ ଲାଗି ସେ ଲୋକଟା ମତେ ଯେତେ ଜିନିଷ୍ଟେ ଶିଖେଇଛନ୍, ସାୟଦ୍ ଆଏଜ୍ ତକ୍ କିଏ ବି ନାଇଁ ଶିଖାବାର୍ କି ମୋର୍ ବାପା ମା ବି ନାଇଁ ଶିଖାବାର୍। ମୁଇଁ ଯେତେବେଲେ ଲଭ୍ ମ୍ୟାରେଜ୍ କରବାର୍ ଥିଲା, ସେ କଥା ବି ଯଦି ଜାନିଥିଲେ, ସାୟଦ୍ ଆଜିକା ଡେଟ୍‌ରେ କିନି ସେ ଲୋକଟା ମତେ ମନା କରିଥିତେ ଯେ ଇ ଜିନିଷ୍ଟା ଠିକ୍ ନାଇଁ ସେ ଝିଲି ବୋଲିକରି। ତ ନାଇଁ ଜାନିଥାଇ, ତ ସେଥିର୍ ଲାଗି ବୋଲିକରି କିନି ମୁଇଁ ସାୟଦ୍ ପଲେଇ ଆସ୍ଲି। ତ ସେଟା ତ ଅଲଗା କଥା ଏ, ଛାଡ଼ନ୍। ବାକି କିନି କଥା କହେବାଟା, ଲୋକ୍‌କେ କେନ୍ତା ବ୍ୟବହାର୍ ଦେବାଟା, କେନ୍ତା ଲୋକ ସଙ୍ଗେ ସଙ୍ଗ୍ ହେବାଟା, କେନ୍ତା କରି ତମେ ତମର୍ କଥାରୁ ଲୋକ୍‌କେ ଇମ୍ପ୍ରେସ୍ କରିପାରବ, କେନ୍ତା କରି ଲୋକ୍ ତମକେ ପସନ୍ଦ କରବେ, ଇ ସବୁ ଜିନିଷ୍ ସେ ମଣିଷଟା ମତେ ଶିଖେଇଛନ୍। ସେଥିର୍ ଲାଗି ମୁଇଁ ସବୁଦିନ୍‌କେ ସେମାନକେ ପାସରି ନାଇଁ ପାରେ। ସବୁଦିନ ଲାଗି ସେମାନେ ମୋର୍ ମାନେ ବେଷ୍ଟ ଫ୍ରେଣ୍ଡ ଥିଲେ ଆଉ ରହେବେ ବି। ତ ଇ ଭିଡ଼ିଓ ସାୟଦ୍ ଦେଖୁ ବି ଥିବେ, କହି ତ ନାଇଁ ପାରେ। ବାକି ଆମେ କାହାର୍ ନିକେ କେନ୍ ପ୍ରକାର୍ କଥା ହେସୁଁ, ସେ କଥାରୁ ହିଁ ଜନା ପଡ଼୍ସି। ମୁଇଁ କିନି ବହୁତ୍ ମାନେ, ଯେତେବେଲେ ମୋର୍ ବଡ଼୍ ନାନୀ ଲଭ୍ ମ୍ୟାରେଜ୍ କଲା, ତାର୍ ପରେ କିନି ମୁଇଁ ବେଶୀ ଲୋକର୍ ସାଙ୍ଗେ କଥା ନାଇଁ ହେବାର୍, ମାନେ ଖୁଲି କରି ନାଇଁ ହସ୍ବାର୍। ମୁଇଁ ଯାହାର୍ ନିକେ ବି ଖାଲି ଖୋରୋ ଖୋରୋ ହେଇକରି କଥା ହୁଏଁ। ମୁଇଁ ଯେନ୍ ଝିଲିକେ ଆପଣମାନେ ଦେଖୁଛନ୍, ସବୁବେଲେ ହସୁଥିସି, ଗିଜରୁଥିସି, ନାଇଁ ହେଲା କଥା ମାନେ କହି କହି କରି ସବକେ ଏଣ୍ଟରଟେନ୍ କରୁଥିସି, କମେଡି କମେଡି କଥା କହୁଥିସି, ଇଟା ସେ ଝିଲି ନାଇଁ ସେ। ଇଟା କିନି ଗୁଟେ ୟୁଟ୍ୟୁବ୍‌କେ ଯେତେବେଲେ ଆସ୍ଲା ପରେ କିନି ଗୁଟେ ଇମ୍ପ୍ରୁଭ୍ ହେଇଛେ। ଇ ଝିଲିଟା କିନି ଇମ୍ପ୍ରୁଭ୍ ହେଇଛେ। ଆଉ ସେ ଝିଲିଟା କିନି ପ୍ରାୟ ଲୋକ ସାଙ୍ଗେ କଥା ନାଇଁ ହଉଥିବା, ପୁରା ସବୁବେଲେ ଗୁମସୁମ୍ ଗୁମସୁମ୍ ଟାଇପ୍‌ର, ଟିକେ କମ୍ ହସୁଥିବା, ସେ ଟାଇପ୍‌ର ଝିଲି ଥିଲି ମୁଇଁ। ଆଏଜ୍ ପୁରା ବଦଲି ଯାଇଛେଁ। ବାଙ୍କି ଗଲା ବୁଆ। ଏତ୍କି ସବୁ କବାର୍ କଲା ପରେ ତ ଅଁଟା କାଣା, ଗୋଡ଼୍ କାଣା, ମୁଡ଼୍ ବି ଦୁଖବା। ଇଆଡ଼େ ମତେ ତ ଅଁଟା ପୁରା ଟନ୍ ଟନି ଗଲା ରେ ବୁଆ, ନାଇଁ କହନା ଯେନ୍ତା ଦୁଖଲା ଯେ। ତାର୍ ପରେ କିନି ମୁଇଁ ଭାତ୍ ବସେଇ ଦେଇଥିନି। ଇଆଡ଼େ ଦୁଇଟା କବାର୍ କଲେ ଯାଇକରି ହୁଏ, ଯଦି ଗୁଟେ କବାର୍ କରବ ବେଲେ ହେବା କେଁ କହ? ତ ଭାତ୍ ବସେଇ ଦେଇଥିନି, ତ ଭାତ୍ ଗାଲବା ଲାଗି ଇଟା କପଡ଼ା ଗୁନ୍ଧା ଖୁଜୁଥିନି, ଲାଷ୍ଟକେ ମତେ ମିଲଲା ନାଇଁ। ଏ ତ ମୁଇଁ ତିନ୍‌ଟା କି ଚାର୍‌ଟା କପଡ଼ା ଗୁନ୍ଧାକେ ଏକା ସଙ୍ଗେ ଛଡ଼େଇ ଦେଇଛେଁ। ମୋର୍ ବାକି ଚାଲାକ୍ ଲୋକ୍ କେନ୍ ଦୁନିଆତେ ଥିବା ବୋଲଛେ। ତାପରେ କିନି ବ୍ଲାଉଜ୍ ଆନଲି, ଇ ବ୍ଲାଉଜ୍‌ଟେ କିନି ଖରାପ୍ ହେଇଗଲା ନା, ବୋଇଲେ ମୁଇଁ ନାଇଁ ପିନ୍ଧବାର୍ ନା ବୋଲେ ତ ମତେ ନାଇଁ ଆସବାର୍। ତ ଇଟା ମୁଇଁ ଯେତେବେଲେ କଟିଂ କରସି କିନି, ମାନେ ଶିଖ୍ସି, ଟେଲରିଂ ଶିଖ୍ସି, ହେତେବେଲେ ଇଟାକେ ୟୁଜ୍‌ରେ ଆନସି। ତ ସେଟାକେ ଭାତ୍ ଗଲା କପଡ଼ା କରିଥିନି। ମୋର୍ କାମ୍ କବାର୍ ତ ନାଇଁ କହନା। ହାଏ, ତାପରେ ଇନ ରାନ୍ଧବାର୍ ଟାଇମ୍ ହେଇଥିଲା ନା, ଆର୍ ଅଂଶିକା କାଣା ଗୁଟେ ଟାମଡ଼ୁଥିଲା, ଖାତା କି କଲମ୍। ତ ରାନ୍ଧବାର୍ ଟାଇମ୍ ବେଲେ କାଣା, ଭାତ୍ ଟିକେ ଗାଲି ଦେଇଥିଲି ନା, ଇଆଡ଼କେ ମୁଇଁ ଆଲୁ ଟିକେ ଭାଜି ପକଉଥିନି। ତ ଦେବ୍ କହିଲେ ଯେ କିନି, ନାଇଁ, ଖାଇକରି ନାଇଁ ଆସ, ମାନେ ଖାଇକରି ଆସ୍ମି, ତମେ ମୋର୍ ଲାଗି ନାଇଁ ରାନ୍ଧିଥିବ ନା ବୋଲି। ତ ହେଥିର୍ଲାଗି ଆମେ ଯେତେବେଲେ ଦୁଇ ତିନିଟା ଥିସୁଁ ନାଇଁ କେଁ, ଆମର୍ ତିନି ମା ଛୁଆ ଥିସୁଁ, ହେତେବେଲକେ କିନି ମୁଇଁ ଯାହା ଗୁଟେ ବି ରାନ୍ଧି ଦେସି। ତ ଜଲ୍ଦି ଜଲ୍ଦି କରିକିନି ଆଲୁକେ ମୁଇଁ କାଟି ଦେଇଥିନି। ଆରୁ ଇଟା ଯେନ୍ ନାଇଁ କେଁ ଚଖୁଟେ ଯେ ବୁଆ ଗୋ ନାଇଁ କହନା, କାଟି ବି ନାଇଁ ହୁଏ, ମାନେ ଧାର୍ ବହୁତ ଅଛେ, ଲେକିନ୍ ସାଇଜ୍ ହିସାବରେ ନାଇଁ କଟେ। କେଥିର୍ ଲାଗି ଚୋରକୋ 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 କେନ୍ କେନ୍ ଆଡ଼େ ଲାଗିଯାଏସି। ହେଦିନ ତ ମୋର୍ ଜିଭେ ଲାଗିଗଲା। ମୋର୍ ଜିଭ୍ ଯଦି ଛିଡ଼ି ଯାଇଥିତା, ମୁଇଁ ଏତ୍କି କଥା କେନ୍ ଆଡ଼ୁ ହେତି ବୋଲଛେଁ। ଆର୍ ମତେ ସବୁ ଲୋକ୍ ଟକ୍ସିକ୍ ଟକ୍ସିକ୍ କେନ୍ତାର୍ କହେତେ ବୋଲଛେଁ। ଗୁଟେ ଟାଇମ୍ ବୋଲ ତ, ଗୁଟେ ହେନ୍ତା ଦିନ୍ଟେ ଆସ୍ଲା, ସେତେବେଲେ ମୁଇଁ ମୋର୍ ସବୁ କିଛି ସେୟାର୍ ନାଇଁ କରୁଥିଲି। ଆଜ୍ ବି କିଛିଟା ଜିନିଷ୍ ଅଛେ, ମୁଇଁ ମୋର୍ ଜୀବନ୍ର ସେୟାର୍ ନାଇଁ କରବାର୍ ତାଲି। ତ ସେତେବେଲକେ କିନି ମୋର୍ ଆବାଜ୍ ପଲେଇ ଯାଇଥିଲା, ଜାନିଛ କିନି, ମୋର୍ ଆବାଜ୍ ପଲେଇ ଯାଇଥିଲା। ଆରୁ ମୁଇଁ ମାନେ ଗୁଟେ ରାଏତ୍ କଥା ହେଇ ନାଇଁ ପାରିଥିଲି। ତ ମୁଇଁ ସେତେବେଲେ ହସ୍ପିଟାଲ୍ ଯାଉଥିନୁ ଆର୍ ବାଟେ ବାନ୍ତି କନି, ତାର୍ ପରେ ଯାଇକରି ମାନେ ମତେ ନିଶ୍ୱାସ ବି ନାଇଁ ଆସୁଥିଲା, ହେନ୍ତା ପୁରା ମାନେ ମରବାର୍ ଉପରେ ଟାଇପ୍‌ର। ସେଟା ବହୁତ ଦିନ୍, ଇ ଆମର୍ ଝଗଡ଼ା ଫଗଡ଼ା ତାର୍ ଆଘର୍ କଥା ଏ ବୋଲ ତ, 2022 ଆଘର୍ କଥା ଏ। ଝଗଡ଼ା ପତର୍ ସିନା 22ରୁ ଲାଗନୁ ହେଇଛନ୍ ଯେ 2025ରେ ଯାଇକରି ସରିଛେ। ସେଟା ସେତେବେଲର୍ କଥା ଏ। ଏ ସାକ୍ଷୀ ହାତ ଦେ। ଏ ଦେଖ। ନା, ନା, ନାନା ଅଛି କେଁ? ହଁ, ତ ସାକ୍ଷୀ ଆର୍ ମା ଅଛନ୍। ହଁ, ସାକ୍ଷୀ ଆର୍ ମା ଅଛନ୍ ଖାଲି। ସାକ୍ଷୀ ବଲ। ସାକ୍ଷୀ। ହଁ ଦେ, ହଁ ଦେ, ସାକ୍ଷୀ ରେ। ହଁ ଦେଖ, ସାକ୍ଷୀ। ସାକ୍ଷୀ। ବେଟା ଲାଜୁଛି ବଲ ଦେ। ବେଟା ଲାଜୁଛି ବଲ। ବାବା ରେ, ବାବା ରେ। ବେଟା ଲାଜୁଛି। ବାପା ନି ବୋଲୁ ବଲ ଦେ। ବେଟା ଲାଜୁଛି। ବାପା ନି ବୋଲୁ। ହଁ? ମସଲା। ଏବେ କିନି ଆମର୍ ଘରର୍ କଲର୍ ଟିଭି ବେଲେ କିନି ସାକ୍ଷୀ, ଆର୍ ଯେତେବେଲେ ବି ମତେ ବୋର୍ ଲାଗ୍ସି, ମୁଇଁ ସାକ୍ଷୀ ନିକେ ପଲାସି, ସାକ୍ଷୀକେ ଧରିକରି ବୁଲି ପଲାସି। ଯେତେବେଲେ କିନି ମତେ କାଣା ଗୁଟେ ଭଲ୍ ନାଇଁ ଲାଗୁଥିବା ବେଲେ କିନି ମୁଇଁ ସାକ୍ଷୀକେ ଆନି ଯାଏସି। ତ ଆମର୍ ଘରେ ଯଦି ଟାଇମ୍ ପାସ୍ କରବାର୍ ଲାଗି ଏବେ ଯଦି କିଛି ଅଛି ବେଲେ କଲର୍ ଟିଭି ବେଲେ କିନି ସାକ୍ଷୀ ଏ, ଜାନିଛ କିନି। କାରଣ ଆମର୍ ପରାରେ ସବୁ ଛୁଆମାନେ ବଡ଼୍ ବଡ଼୍ ହେଇଗଲେ ନା, ଲେକିନ୍ ଯେତେବେଲେ ଆମର୍ ଆୟୁ ମାନେ ହେଲେ କିନି ସେତେବେଲେ ସବୁ ଛୁଆ ପ୍ରାୟ ସମାନ ହିଁ ଥିଲେ। ମାସେ ମାସେ କରି ଆଗେ ପଛେ ଆଗେ ପଛେ ହେଇକରି କିନି, ତ କାହାର୍ ଛୁଆକେ ବୋଲିକି ଧରବ? ନିଜର୍ ଛୁଆକେ ବି ଉବଝର୍ ଲାଗୁଥିଲା, ଲୋକର୍ ଛୁଆକେ ବି ଉବଝର୍ ଲାଗୁଥିଲା। ତ ଯେତେବେଲେ ଏଛେନ୍ ସଭେ ବଡ଼୍ ବଡ଼୍ ହେଲେ ନା କିନି, ତ ସାକ୍ଷୀକେ ଆମେ ସବୁବେଲେ ଧରି ଧରି ବୁଲୁଥିସୁଁ ନା ବୋଲ ତ। ଏ ଯେନ୍ ଦିନ ବର୍ଥଡେ ମନାଲେ କିନି, ତାର୍ ଆର ଦିନ ଠାନୁ ପାହେଁ ପାହେଁ ଲେଖା ଚାଲୁଛେ ନା, ଏବେ ଟିକେ ଟିକେ ଚାଲୁଛେ, ନାହେଲେ ନାଇଁ ଚାଲୁଥିଲା। ତ ବର୍ଷେ ପୁରଲେ ହିଁ ଛୁଆମାନେ ଚାଲସନ୍, ଆରୁ ବନେକର୍ ଯଦି ଚାଲସନ୍ ବେଲେ ବର୍ଷେ, ମାନେ 14 ମାସ୍ ଏନ୍ତା ପାଖାପାଖି ହେଲେ ଭଲ୍ କରି ମାନେ ଟିକେ 10-12 ପାହାଁ ଲେଖା ଚାଲସନ୍, 4-5 ପାହାଁ ଲେଖା ଏନ୍ତା ଚାଲୁଛେ। ତ ଫାଇନାଲି ଇନ ସରିଗଲା ଆଲୁ ଭଜା, ଆରୁ ତାପରେ ଖାଏମା। ଏବେ ଭୁକ୍ ଲାଗି, ଭୁକ୍ ଲାଗି ବୋଲଥିନି ମତେ। ଆରୁ ଇଟା କିନି ମୁଇଁ ବେନି ମାନେ ବାଲ୍‌କେ କିନି ଦେଖ, ପୁରା ଲିଟି ହେଇଗଲା ନା ବୋ, ପୁରା ନଜର ପୁରା ବୁରି ଚିଜ୍ ହେ ଜାନିଛ ତ। ମତେ ଏନ୍ତା ବତରେ ନଜର ଲାଗଲା ଯେ ମୁଇଁ କାଣା କହେମି। ଆରୁ ମୁଇଁ କିନି ସବକେ ତେଲ୍ ବତେ ବତେ ବୁଲଲି, ଲାଷ୍ଟକେ କିନି ମୋର୍ ହି ବାଲ୍ ଝରୁଛେ, ମୁଇଁ କାଁ କହେମି ଆରୁ। ନଜର ଲାଗିଗଲା ୟାର୍, କାଁ କର୍ମା। ଓ ବେଟା। ଆରେ ବାପା ଏ ନାନା, ବାପା ଏ ରେ ନାନା ନି ସେ। ଆରେ ବେଟା ଲାଜୁଛେ ବୋଲ ତ, କାଁ ବୋଲ? ବେଟା ଲାଜୁଛେ ରେ। ବେଟା ଲାଜୁଛେ। କାନ୍ଦୁ ବୁଆ, ମୁଇଁ ନି ଯିବାରେ। ହେ ବୁଆ, ହୁ ଦେଖିଲୁ? ହୁ। ନଙ୍ଗ ହେଇଛି କି ହେତିଲେ ଭିଡିଓରେ ନି ଆନବାର୍। ଦେଖ, ସାକ୍ଷୀକେ ଦେଖ। ସାକ୍ଷୀ ବୋଲ ହେ ଦେ, ସାକ୍ଷୀ। ସାକ୍ଷୀ। ଡାକ ଦେ। ବେଟା ଲାଜୁଛେ। ପାପା। ପାପା। ବେଟା ଲାଜୁଛେ। ପାପା। କହିଦେନୁ, ବେଟା ଲାଜୁଛେ ବଲ। ବାପା ନି ବୋଲୁ। ବାହୁ। ବାପାକେ ଡାକ ଦେ। ବାପା ହୁ ଦେଖିଆ ବଲ। ବାପା ହୁ ବଲ। ଡାକ ଦେନୁ, ଡାକ ଦେ। ବାପା ହୁ। ବାପା ହୁ। ବେଟା ଲାଜୁଛି। ବେଟା ଲାଜୁଛି। ସାକ୍ଷୀ ଚାଲି ଜାନଲୁ ନା? ବୁଆ ଗୋ, କ୍ୟା ଖୁଜ ଖୁଜ ରେ। ଡାକ ଦେ, ବାପା ବଲ। ବାପା ବଲ। ହଁ, ଦର୍ପଣ।